ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ନ୍ୟୁ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। କାଲିର ଭିଡ଼ିଓ ତ ଆଜି ଅପଲୋଡ଼ ନାଇଁ କରିପାରବାର୍ ତାହେଲେ କାମ କରବାର ଲାଗି। ଆଉ ଆଜି ହଉଛେ ମାର୍ଗଶିର ମାସର ପହେଲା ପାଲି ଗୁରୁବାର। ସମସ୍ତଙ୍କୁ, ମୋର୍ ୟୁଟ୍ୟୁବ୍ ଫ୍ୟାମିଲିର ସମସ୍ତଙ୍କୁ ମାର୍ଗଶିର ମାସ ପହେଲା ଗୁରୁବାରର ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଆର୍ ଇଟା ତ ବହୁତ ବେଲୁ କାମ କରବାର ପୁରା ସରିଗଲାନ ଅଧା। ଅରୁଆ ଭାତ, ଦାଏଲ୍, ଖିରି ଏନ୍ତା ହେଇଗଲାନ। ଶାଗ୍ ହଉଛେ ଏଇଟା କୋବି ଶାଗ୍, ନାନୀ ଏଇଟା ବସା ହେଇଛେ, ଘାଣ୍ଟୁଛନ୍। ଆର୍ ମୁଇଁ ବରା କରମି, ଇଆଡ଼େ ଗ୍ରାଇଣ୍ଡର ଥି ବାଟବାର୍ ଲାଗି ଯାଇଛେଁ। ଗ୍ରାଇଣ୍ଡର ଟିକେ ଗରମ ହେଇଗଲା, ଛାଡ଼ି ଦେଇଛେଁ, ଅଧା ବାଟଲିନ। ଆଶା କରୁଛେଁ ଆପଣମାନେ ସମସ୍ତେ ମା'ଙ୍କର କୃପାରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆରୁ ତ ଟାଇମ୍ ହେଟା 8 ବାଜିଗଲାନ। ଆରୁ ନିନି ଫିର୍ ସ୍କୁଲ ଯିବା ଆଜ୍ଞା, ଫିର୍ ନିନି ଫିର୍ ସ୍କୁଲ ଯିବା କି ନି କିଏ ଜାନେ, ଏନ୍ତା ଦିନ ମାନକୁ କଧରି ବି ଦେସି ଟିକେ ଟିକେ ଛୁଆ ଲୋକ୍ କିନି। ଆରୁ ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜି କାଣା କାଣା କର୍ମା ଯେ ଦେଖମା ଚାଲୁନ୍। ବହୁତ କାମ ସରିଗଲାନ ହେଟା ତ, ଭାତ, ଅରୁଆ ଭାତ, ଦାଏଲ୍, ଖିରି ହେଇଗଲାନ, ପୂଜା ପାଠ ବି ସବୁ ସରିଗଲାନ, ମା'ଙ୍କୁ ବାଲ ଭୋଗ ବି ଥରେ ଲାଗି ସାରିଲାନ। ତାପରେ ହେବା ହେଟା ଖିରି ଅନ୍ନ ଭୋଗ ହେବା ଟିକେ ଟାଇମ୍ ପରେ। ଆରୁ ହେଟା ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଦେଖମା ଚାଲୁନ୍। ମୋର୍ ମା ଫିର୍ ଗାଧି ଦେଲାନ, ଦେଖେଇ ଦଉଛେଁ, ଗାଧଲାନ। ହେଥି ପୁରା ମତେ ନି କେଁ ଗୁଟେ ରେଡ଼ି କରିଦେବ, ଏଥି ଗୁଟେ ଜିନିଷଟି, କାଗଜ ପତ୍ର ଲଟକେଇ ଦେଇକରି, ରଙ୍ଗୀନ କାଗଜ। ଇନେ ଗୁଟେ ମୁଇଁ ଏଇଟା ଗୁଟେ କରମି, ଇନେ ଗୁଟେ ଜିନିଷଟି, ଇନେ ସେ କଲର୍ ପେପର୍ ଲଟକେଇ କରି କରି ଫୁନ୍ ଗୁଟେ କରି କରି କୁପି କରମି, ଏଇଟା ନୋଟ୍ ଗଲାବାର କୁପି କରମି। ଆରୁ ଠିକ୍ ଅଛେ, ବାଟସି ହେଟା ମୁଇଁ, ଟାଇମ୍ ହେଇଯିବା। ଫିର୍ କର୍ମା ବରା, ଆଜି ବରା କର୍ମା, ବରା ଆର୍ ଦୁଦରା କର୍ମା ବୋଲଛେ। ପିଠା ପୁଠି ନାଇଁ। ମା ଥିଲେ ଯେ ଯେତେ ପିଠା ମଡ଼ା କଲେ ବି ଜଣା ନି ପଡ଼ୁଥି। ସେ ଯତନି ଘାଣ୍ଟବେ ଆର୍ ପୁରା ଥାଲି ଥାଲି ପିଠା ବସିଥିବେ ଆର୍ କର। ଆମର୍ ପାଖେ ଏତେ ସବୁ ଜିନିଷ୍ କଲା ବେଲେ ଟାଇମ୍ ନାଇନ। ଆରୁ ଟାଇମ୍ ହେଲେ ବି ତ ସବୁଆଡ଼ର କାମ୍‌କେ ଦେଖବ ନା, ତାଙ୍କର୍ କାମ୍ ଆମେ ଖାଲି କହୁଁ ତାଙ୍କୁ ପିଠା ମଡ଼ା କର ବଲବ ବେଲେ ପୁରା ଥାଲି ଘାଣ୍ଟବେ ଆର୍ କରବେ ପୁରା। ଜଣେ ଥିଲେ ତ ତାକର୍ କଥା ଜଣା ନାଇଁ ପଡ଼େ, ନାଇଁ ଥିଲେ ପୁରା ଜଣା ପଡ଼୍ସି ଏନ୍ତା ଦିନ ମାନକୁ ବେଶୀ କରି। ଠିକ୍ ଅଛେ ଫ୍ରେଣ୍ଡସ୍, ମୋର୍ ଇଟା କାମ୍ କରସି, ବାଟସି, ଅଧା ବାଟିଥିଲି ଆର୍ ଗରମ୍ ହେଇଯାଇଥିଲା। ବରା କରବାର୍ ଲାଗି ବାଟି ସାଇଲିନ, ଇଟା ଦୁଦରା କରବାର୍ ଲାଗି ବାଟୁଥିଲି। ଆରୁ ଗ୍ରାଇଣ୍ଡର ଟିକେ ବେଶୀ ଚଲଲେ ନି ଗରମ୍ ନି ହେଇଯାଏସି, ହେଥିର୍ ଲାଗି ଛାଡ଼ି ଦେଇଥିଲି। ଆର୍ କର୍ମା ଏଛେନ୍ ଫିର୍ ଜଲ୍ଦି କରି କର୍ମା, ଛାନ୍ମା, ଆଜ୍ଞା ଫିର୍ ଖାଇକରି ଯିବେ। ଠିକ୍ ଅଛେ, 8 ବାଜିଛେ, ବେଶୀ ବି ନି ହେବାର୍ ତାଇଲି। ଆମର୍ ଘର୍ ମାନେ ତ ପୁରା ସାରି ଦେଇଥିସନ୍ ନ 8 ବଜେ ତକ୍ କେ। ଦିନ ସାରା ତ ହେନ୍ତା ବି ପୂଜା କରବ ମା'ଙ୍କୁ ଆଜି ଗୁରୁବାର ଦିନଟା, କେତେ ହେଲେ ହରବର ହେବ କି କାଣା ହେବ ବୋଲସି ମୁଇଁ ଗାଏ ଗାଏ। ଏଟା ବରା କରବାର୍ ଲାଗି ଟିକେ ଟାଇଟ୍ କରି ବଟା ହେଇଛେ, ଆର୍ ଏଟା ଦୁଦରା। ଫିର୍ ଭି ଗ୍ରାଇଣ୍ଡର ଥି ବାଟଲା ବରା ଟିକେ ଭଲ୍ ନି ହୁଏ ଭଲିଆ ଲାଗ୍ସି। ଟିକେ ଲୋଥରୋ ଏନ୍ତା ନି ହେସି କେଁ, ପାଏନ୍ ନି ଦେଲେ ବି ଲୋଥରୋ ହେଇଯାଉଛେ ନା ମୁଗ୍ ଲାଗି ଅଟୋମେଟିକ୍। ହେଲା ରେ। ହେଇଗଲାନ ଅରୁଆ ଭାତ, ମୁଗ୍ ଦାଏଲ୍, ଘି ପରଝା ହେଇଛେ, ବାସ୍ନା ତ ନି କହନ। ଖିରି, ବାସ୍ନା ଚଉଲର ଖିରି ବି ମଗ ମଗ ହେଇଯାଉଛେ। ତା ରାନ୍ଧମା ଶାଗ, କୋବି ଶାଗ। ଫିର୍ ଇଟା ଆମର୍, ଏଟା ତ ସବୁ ଭୋଗ ଭୁଗା ଲଗା ସରିଗଲା ମା'ଙ୍କୁ। ଆଉ ଏଟା ଦୁଦରା ପିଠା ମୁଇଁ ଛାନୁଛେଁ, ଦେଖେଇ ଦଉଛେଁ କେନ୍ତା ହଉଛେ ଦୁଦରା, ଯେଟା ନାନୀ ଅଧା ଛାନି ଦଉଥିଲେ, ମୁଇଁ ହାଡ଼େ ଭୋଗ ଲଗାସି ବଇନି ଯେ, ଇହାଚିନି ଇଟା ମୁଇଁ ଛାନୁଛେଁ। ଆଜି ତ ଏଡ଼ିଟ୍ କରି ଯିବାର୍ ନାଇଁ ନ। ନାଇଁ, ଚଉଲ୍ ନି ମେସୁଁ, ସବୁ ବାସନା ଚଉଲ୍ ରାନ୍ଧ। ପିଠା ଯେନ୍ ଡୁଆରେ ଯେନ୍ ରୁକା ନି ହେସି କେଁ କଢ଼େଇରେ, ହେଟାକେ ଦୁଦରା ପିଠା। ବରା ହେଟା ମା'ଙ୍କର୍ ଲାଗି ଭୋଗ ଲଗାର୍ ଲାଗି, ଏଟା ଦୁଦରା ଫିର୍ କରା ହଉଛି। ରେଡ଼ି ହେଇଗଲା ସବୁ ଦୁଦରା ପିଠା, ଛନା ସରିଗଲା। ଆଜ୍ଞା ଫିର୍ ଇଟା ଟ୍ରେ ଆନଲେନ ଖାଇବାର୍ ଲାଗି, ଦେଇଦଉଁ ଖାଇବାକେ। ଦେବି ଆ, କହିଦେବୁ ଆ। କେନ୍ ଗାଁର୍ ବୋ, କେନ୍ ଗାଁର୍, କେନ୍ ଗାଁର୍? ଆ। ତୋର୍ ନାଁ କାଏଁ ନା? ତୋର୍ ନାଁ କାଏଁ ନା? କାଇଁ ପଲଉଛୁ? ଇଆଡ଼େ ମୁହଁ ଦେଖା ରେ। ମୁହଁ ଦେଖ। ହଏ, ହଏ, ଥିଲେ ଦେମୁ ଯେ। ଦିଶବା ରେ ଭେକଡୁ। ଅଙ୍ଗନବାଡ଼ି ଯାଇଥିଲା ବାବୁଟେ ବଢ଼ିଆ। ଆ ଦେ, ଦେ, କହ, ତୋର ନାଁ କାଏଁ ନା? ହେନେ। ହଁ। ଆର୍ ତୋର ବାପାର ନାଁ? କହିଦେ। ଫିରୋଜ। ଇ ବାବୁଲ ବାପାର ନାଁ ଫିରୋଜ। ଆର୍ ତୋର ନାଁ? ଆର୍ ତୋର ମାର ନାଁ ଯେ? ହେନ୍ତା। ଆର୍ ତମର ଗାଁ ନାଁ? ହଁ, ଡାହିମାଲ, ତାକର ଗାଁ ନାଁ ଡାହିମାଲ। ତାର ନାଁ କାଣା ବୋଇଲା ଗା? ଅଭି। ଅଭି। ତାର ମାର ନାଁ ଲିତା। ତାର ବାପାର ନାଁ ଫିରୋଜ। ତୁଇ ଦିଶଛୁ? ତୁଇ ଦିଶୁଛେ ବୋଲଛି। ହଁ, ତୋର ବାପାର ଫୋନ୍ ଥି ବି ଦିଶବୁ ତୁଇ, ହେଲା। ଇଟା ତ ମେମର ବୁଢ଼ା, ମେମର ବୁଢ଼ା, ଇଟା ମେମର ବୁଢ଼ା। କାଏଁ ନା ତମର ନାଁ କହ? ହେଁ? ହଁ, ମୁଇଁ ମୋର୍ ବାପାର ଫୋନ୍ ଧରିକି ବୋଲଛେ। ହଁ, ହଁ। ପଟିକନେ ଟିକେ ହେଟା ନି ଖାଇବାର୍ ଦେଲେ ଖାଏମା, ନିନି ତ ଏଟା ପିଠା ପୁଠି ଏଇଟା ଖାଇଛି, ଦୁଇଟା ପିଠା ନାଇଁ ବୋ, ଭଲ୍ ଲାଗଲା। ଖିରି ଖୁରା ଟିକେ ଖାଏମା, ବାପା ଗାଧଉନ୍, ଖାଇବାକେ ଦେଇକରି ଟିକେ ଖାଇବା ଆମେ, ଆର୍ ଅନ୍ନ ଭୋଗଟା ପଛେ ଖାଏମା, 2 ବଜେ ଆଡ଼େ, 2-3 ବଜେ ଆଡ଼େ। କିଛି ଖାଲି ଦେଖମା, ଏଇଟା ଗୁଟେ ମେହେନ୍ଦି ମାଖଲା ହାତର ଚିତ୍ର କାଟିଛେ, ଆର୍ ଇଆଡ଼େ ଗୁଟେ କାଟିଛେ ଏଇଟା। କଲର୍ କରବୁ? ଆଜି ଏଇଟା ସ୍କୁଲ ନି ଯାଇନ, କଧରି କରି ଗୁରୁବାର କଲା ମୋର୍ ସାଙ୍ଗେ ଯେ, ସାଙ୍ଗ ହେଇକରି। ଫିର୍ ଇଟା କାଣା ଗା, ମିଲ୍ ମେକର୍ ଯୁଡ଼େ ଫିର୍ ଛାନି ଦଉଛେଁ। ଇଟା ଆଲୁ ଚିପ୍ସ ଟିକେ କରିଛେଁ, ଏଟା ପାତରଘଣ୍ଟା ଗୁଟେ ଛାନମି, ଆର୍ ଚିଟକିମି ଅରୁଆ ଭାତ ଥି ଖାଇବାର୍ ଲାଗି। ନିନି ବି ଇଟା ମୋର୍ ସାଙ୍ଗେ ଥିଲା ତ ଉପାସ, ଇଟା ଖାଇ ବସିଛୁଁ ଦୁଇ ମା ଝି, ଅରୁଆ ଭାତ, ଶାଗ୍, ଏଟା ମୂଲା ଦାଏଲ୍, ଆଲୁ ଚିପ୍ସ। ନିନି ବି ମୋର୍ ସାଙ୍ଗେ ଥିଲା ଉପାସ ନା ଗା? ଖାଇ ବସିଛୁଁ ଏଟା ଦୁଇ ମା ଝି। ନିନି ବି ଥିଲା ମୋର୍ ସାଙ୍ଗେ ଉପାସ। ହେତେବେଲେ ତ କାଣା ଗା ସେ ଖିରି ପିଠା ଖାଇଥିବ, କେନ୍ ପେଟେ ଖାଇବ, ହେଲେ ଏତ୍କି ବେଲକେ ଆମେ ଭାତ ଖାଇଦେଲେ, ଦିନଟେ ସରଲା। ଭାତ ବୋଇଲେ ଭୋଗ ମହାପୁରୁଷଟା। ମୂଲାରେ, ମୂଲା ପାତଲଘଣ୍ଟା ପୁରା ଟେଷ୍ଟି ଲାଗ୍ସି ଅରୁଆ ଭାତ୍‌କେ। ନିନି ତ ଘି ପରଝା ମୁଗ୍ ଦାଏଲ୍ ହେଲେ ହେସି ନାଇଁ ବୋ ତାହାକେ। ଘି ପରଝା ମୁଗ୍ ଦାଏଲ୍ ହେଲା ବେଲେ ହେଇଗଲା ରେ ବା ବୋଲସି ନିନି ଆମର୍। ପୁରା ଟେଷ୍ଟି। ଏଟା ମୁଇଁ ଉପରକେ ଟିକେ ଆଇଛେଁ ଆରୁ ସନ୍ଧ୍ୟା ହେଇଗଲାନ ଯୋଉ ମାଙ୍କୁ ଉଠେଇ ଦେମାନ। ଆର୍ ସନ୍ଧ୍ୟା ଦେଇକରି ଏକା ମୁଇଁ ଉଠେଇ ଦେସି। ଭିଡ଼ିଓଟେ ଏନେ ଅପଲୋଡ଼ ହଉଛେ, ଅପଲୋଡ଼ ହଉଥାଉ। ଟାଇମ୍ ହେଇଗଲାନ 7, 7:30 ବଜେ ଲାଗୁଛେ। ଆରୁ ତ ଏଛେନ୍ ତ ଖାଇବାର୍ କିଛି ନାଇଁନ। ଏଟା ଆଜ୍ଞା ଖାଉଛନ୍, ଭାତ୍ ଦାଏଲ୍ ଖଟା ହେଇଛେ, ଆରୁ ସେ ଖିରି ଦୁଦ୍ରା ପିଠା ଏନ୍ତା କରି ଖାଉଛନ୍। ଖାଇସାରବେ ନବି ଭଲିଆ ଲାଗୁଛେ। ଆର୍ ଆଜି ତ ହେଟା କାମ୍ ଦାମ୍ ଇଆଡ଼ର୍ ବଲି ବୋ, ଇଆଡ଼ର୍ ବଲି ଦେମା। ଟିକେ ଉଣ୍ଡିମା ବୋଲଛେଁ ଟିକେ। କାଁ କରବ, ଉଣ୍ଡି ହଉଛେ କି? ବେଲାକେ ତ ଜାନି କରିନି ଉଣ୍ଡି ଯେ, ଏଛେନ୍ ଟିକେ ଶୀତ୍ ହେଲା, କମଲ୍ ମାନେ ଆମର ବାହାରିଲାନ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଏନ୍ତା ଯାଏଁ ତାଏଁ ଭିଡ଼ିଓ ଦେଖବାକେ ପାଇବେ।